ଆଜି ପହେଲା ସକାଲୁ ସକାଲୁ ଓପନ୍ କଲୁଁ ଦୁକାନଟାକେ। ଓପନ୍ କରୁନ୍ ସାର୍‌କି ପହେଲା ଗୁଟେ କଷ୍ଟମର ଆସି ଯାଏସନ୍, ଦୁଇ ନମ୍ବର କଷ୍ଟମର ଆଏସନ୍, ଯାହାକି ତାକର୍ ଫଟୋଟେ ବନାବାର ଥିଲା 8/12ର। ତାପରେ ଆଉ ଗୁଟେ ଜଣେ ଆଏସନ୍, ତାକର୍ ଆଧାର କାର୍ଡ ଜେରକ୍ସ କରିକି ତାକର୍ ଫଟୋ, ତାକର୍ ବାପାର ଫଟୋ ପ୍ରିଣ୍ଟ କରିକି ଦେଇଦେସୁଁ। ତାର୍ ଫେର୍ ଗୁଟେ କଷ୍ଟମର ପଲେଇ ଆଏସନ୍, ତାକର୍ caste certificate, residence certificate, income certificate ବନାବାର୍ ଲାଗି। ତ ଫେର୍ ଆମେ ସେ ତାକର୍ ଜେରକ୍ସ ମାନେ ରଖିଦେସୁଁ, ଆର୍ ଫର୍ମରେ ଫିଲ୍ଅପ୍ କରିକିରି, ଦସ୍ତଖତ କରିକିରି ଫଟୋ ଗୁଟେ ମାଗସୁଁ ତାକର୍ଟା, ତାକର୍ ବାପାର୍ଟା, ଆରୁ ଫର୍ମ ଫିଲ୍ଅପ୍ କରିଦେସୁଁ। ଦେଖୁଥିବେ, ଇଟା ଆମର ଫିଲ୍ଅପ୍ କରୁଥିଲୁ। ତାର୍ ପରେ ଫେର୍ ଗୁଟେ କଷ୍ଟମର ଆଏସନ୍, ଯାହାକି ତାକର୍ କୃଷକ ଓଡ଼ିଶାରେ ଅପଡେଟ୍ କରବାର୍ ଥିସି, ତ ଅପଡେଟ୍ କରିଦେସୁଁ, ଆରୁ ଫର୍ମକେ ତାକର୍ ହାତେ ଧରେଇ ଦେସୁଁ। ତାର୍ ପରେ ପରେ ବହୁତ୍ ଟେ କଷ୍ଟମର ଆଏସନ୍, ଯେନ୍ଟାକି ତାକର୍ ଜେରକ୍ସ ମାନେ କରବାର୍ ଥିସି, ତାକର୍ ଫଟୋ ମାନେ ବାହାର୍ କରବାର୍ ଥିସି, ତ ସମକର୍ ଜେରକ୍ସ କରିଦେସୁଁ ଆରୁ ଫଟୋ ମାନେ ବାହାର୍ କରିକରି ଦେଇଦେସୁଁ। ତାର୍ ପରେ ଫେର୍ ଗୁଟେ ମ୍ୟାଡ଼ାମ୍ ଆଏସନ୍, ଯାହାକି ତାକର୍ ଆଧାର କାର୍ଡ ଜେରକ୍ସ କରବାର୍ ଥିସି। ତାର୍ ପରେ ଆଉ ଗୁଟେ କଷ୍ଟମର ଆଏସନ୍, ଯାହାକି ତାକର୍ PF ଆକାଉଣ୍ଟରେ ପାନ୍ କାର୍ଡ ଆଉ ପାସବୁକ୍‌କେ ଲିଙ୍କ୍ କରବାର୍ ଥିସି, ତ ଆମେ ତାହାକେ ମାଗିଦେସୁଁ ଆରୁ ଅପଡେଟ୍ କରିଦେସୁଁ। ତାପରେ ଆମର୍ ରେଗୁଲାର କଷ୍ଟମରଟେ ଆଏସନ୍, ଯାହାକି ତାକର୍ ଆଧାର କାର୍ଡ ଜେରକ୍ସ କରବାର୍ ଥିସି। ତାପରେ ଫେର୍ ଗୁଟେ କଷ୍ଟମର ଆଏସନ୍, ଯାହାକି ତାକର୍ ଫଟୋ ବାହାର୍ କରବାର୍ ଥିସି, ଆଠଟା ଫଟୋ ବାହାର୍ କରିକି ତାକର୍ ହାତେ ଧରେଇ ଦେସୁଁ। ଫେର୍ ଗୁଟେ ମ୍ୟାଡ଼ାମଟେ ଆଏସନ୍, ଯାହାକି ତାକର୍ ଗ୍ରୁପ୍ ଖାତା ଜେରକ୍ସ କରସନ୍। ତ ଫେର୍ ଜଣେ ଆଏସନ୍ ତାକର୍ ATM card active କରବାର୍ ଲାଗି, ତ ଆକ୍ଟିଭ୍ କରିଦେସୁଁ। ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍।